ହେଲୋ ସାଙ୍ଗମାନେ, ଜୁହାର, ଜୟ ମା ସମଲେଇ। ମୁଇଁ ସଙ୍ଗୀତା ଆପଣମାନକର୍ ଲାଗି ନେଇକରି ଆସିଛେ ବହୁତ ବଢ଼ିଆ ବଢ଼ିଆ ସମ୍ବଲପୁରୀ ଶାଢ଼ୀ କଲେକ୍ସନ୍। ଚାଲୁନ୍ ଯିମା, ଆଜି ବଢ଼ିଆ କେତେ ନୂଆ ନୂଆ ଡିଜାଇନ୍ ସମ୍ବଲପୁରୀ ଶାଢ଼ୀ ଆସିଛେ ଇ ଭିଡିଓରେ ଦେଖମା। ମୁଇଁ ଆପଣମାନକୁ ଦେଖଉଛେ, ଦେଖୁନ୍। ଇଟା ଗୁଟେ ଷ୍ଟାର୍ଟ କର୍ମା ଚାଲୁନ୍। ଇଟା ଗୁଟେ କପଲ୍ ସେଟ୍‌ର ଗୁଟେ ନୂଆ କଲେକ୍ସନ୍‌ଟେ ଆସିଛେ, ଆପଣମାନେ ଦେଖିପାରୁଥିବେ, ବହୁତ ୟୁନିକ୍ ଡିଜାଇନ୍। ସାତଟା ବର୍ଡରର ସମ୍ବଲପୁରୀ ଶାଢ଼ୀ, ଇଟା ଆପଣମାନେ କେଭେ ନା ଦେଖିଥିବେ। ଇଟା ବହୁତ ବଢ଼ିଆ କଲେକ୍ସନ୍‌ଟେ, ଦେଖିପାରୁଥିବେ ଆପଣମାନେ। କପଲ୍ ଡିଜାଇନ୍ ଦେଖୁନ୍, ପ୍ରପୋଜ ମାରୁଛେ, କପଲ୍ ଅଛନ୍ ଦୁଇଟା, ଦେଖିପାରୁଥିବେ ଆପଣମାନେ କେତେ ସୁନ୍ଦର। ଏଇଟା ଗୋଟେ ଦେଖୁନ୍, ଆଉ କେତେ ବଢ଼ିଆ କଲେକ୍ସନ୍‌ଟେ। ଏଇଟା ଚେକ୍ ଡିଜାଇନ୍ ଉପରେ ହେଇଛେ, ରାମା ଗ୍ରୀନ୍ ଆଉ ୟେଲୋ କଲର୍ ଆଉ ମେରୁନ୍ କଲର୍ କମ୍ବିନେସନ୍ ଉପରେ ଅଛେ। ଆପଣମାନେ ଦେଖିପାରୁଥିବେ କେତେ ସୁନ୍ଦର କାମଟେ ହେଇଛେ। ଦେଖୁନ୍, ତାର ଆଁଚଲଟା ତ ଦେଖୁନ୍ କେତେ ୟୁନିକ୍ ଡିଜାଇନ୍ ହେଇଛେ। ଏନ୍ତା ଡିଜାଇନ୍ କେନ୍ସି ଶାଢ଼ୀରେ ବି ନାଇଁ ହୁଏ ଆଁଚଲ ଡିଜାଇନ୍‌ରେ। ଆପଣମାନେ ଦେଖୁନ୍ କେତେ ସୁନ୍ଦର ଲାଗୁଛେ, ଦେଖିପାରୁଥିବେ କେତେ ୟୁନିକ୍ ଡିଜାଇନ୍ ସମ୍ବଲପୁରୀ ଶାଢ଼ୀଟେ ଯେ। ଦେଖୁନ୍ କେତେ ସୁନ୍ଦର ଲାଗୁଛେ, ତାର କାମ ବି କେତେ ବଢ଼ିଆ ହେଇଛେ, ଦେଖିପାରୁଥିବେ। ଏଟା ଦେଖୁନ୍, ଆଉ ଗୁଟେ ସମ୍ବଲପୁରୀ ଶାଢ଼ୀ, ଚଉଡ଼ା ମାଛ ବର୍ଡର ସମ୍ବଲପୁରୀ ଶାଢ଼ୀ, ସିକ୍ସ ବର୍ଡର ସମ୍ବଲପୁରୀ ଶାଢ଼ୀ, ମାଛ ବର୍ଡର ଚକ୍ର ଡିଜାଇନ୍ ଅଛେ। ଦେଖିପାରୁଥିବେ କେତେ ବଢ଼ିଆ କଲେକ୍ସନ୍‌ଟେ ଯେ। ଏଟା ବି ବହୁତ ୟୁନିକ୍ କଲେକ୍ସନ୍‌ଟେ, ଆପଣମାନେ ଦେଖିପାରୁଥିବେ, କେନ୍ସି ଭିଡିଓରେ ନାଇଁ ଦେଖିଥିବେ। ଏଇଟା ଦେଖୁନ୍ କେତେ ସୁନ୍ଦର କଲେକ୍ସନ୍‌ଟେ ଯେ, ବହୁତ ଚଉଡ଼ା ଚଉଡ଼ା ବର୍ଡର ଉପରେ ଅଛେ, ମାଛ ବର୍ଡର, ବଢ଼ିଆ କାମ ହେଇଛେ। ଆପଣମାନେ ଦେଖିପାରୁଥିବେ କେତେ ସୁନ୍ଦର ବଢ଼ିଆ ଡିଜାଇନ୍‌ଟେ ହେଇଛେ ଯେ। ଦେଖୁନ୍ କେତେ ସୁନ୍ଦର କାମ ହେଇଛେ, ରାମା ଗ୍ରୀନ୍ ଉପରେ ବ୍ଲାକ୍ କଲର୍ ଆଉ ଲାଇଟ୍ କଲର୍ କମ୍ବିନେସନ୍ ଉପରେ। ଦେଖୁନ୍, ଏଇଟା ଗୋଟେ ତ ଦେଖୁନ୍, ଆଉ କେତେ ବଢ଼ିଆ ଡିଜାଇନ୍ ସମ୍ବଲପୁରୀ ଶାଢ଼ୀଟେ। କପଲ୍ ସେଟ୍ ଅଛନ୍, ବଢ଼ିଆ ବଢ଼ିଆ। ଦେଖୁନ୍, ଇଟା ବି ଆଉ ଗୋଟେ କପଲ୍ ସେଟ୍, ତାର ଆଉ ଗୋଟେ କଲର୍ ହେ। କେତେ ସୁନ୍ଦର ଲାଗୁଛେ, କେତେ ୟୁନିକ୍ ଡିଜାଇନ୍‌ଟେ ହେଇଛେ। ଦେଖିପାରୁଥିବେ ଆପଣମାନେ, କେନ୍ସି ଭିଡିଓରେ ଏନ୍ତା ଶାଢ଼ୀ ନାଇଁ ଦେଖିଥିବେ। ଦେଖୁନ୍, ମାନେ ଇ ଆଁଚଲରେ କେନ୍ତା ପ୍ରପୋଜ ମାରୁଛେ, କେତେ ବଢ଼ିଆ ଡିଜାଇନ୍ ହେଇଛେ, କପଲ୍ ସେଟ୍ ଉପରେ ଅଛେ ଇଟା ଡିଜାଇନ୍‌ଟା, ୱାର୍କଟା ଆପଣମାନେ ଦେଖିପାରୁଥିବେ କେତେ ସୁନ୍ଦର ଲାଗୁଛେ ତାର ଡିଜାଇନ୍। ଓହୋ, ବହୁତ ୟୁନିକ୍ ଡିଜାଇନ୍‌ଟେ, ବଢ଼ିଆ କଲେକ୍ସନ୍‌ଟେ ଏଇଟା। ଆପଣମାନେ ଦେଖୁନ୍ କେତେ ସୁନ୍ଦର କଲେକ୍ସନ୍‌ଟେ ଏଇଟା। ଆପଣମାନେ ନିଜେ ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଏଇଟା ଗୋଟେ ଦେଖୁନ୍, ଆଉ ବଢ଼ିଆ ଗୋଟେ ନୂଆ କଲେକ୍ସନ୍‌ଟେ, କେତେ ସୁନ୍ଦର ଲାଗୁଛେ, ଆପଣମାନେ ଦେଖିପାରୁଥିବେ, ବହୁତ ବଢ଼ିଆ ଡିଜାଇନ୍‌ଟେ। ଏଇଟା ବି ଡବଲ୍ କଲର୍ କମ୍ବିନେସନ୍ ଉପରେ ଅଛେ। ଆଉ ରେଡ୍ କଲର୍ ଆସବା ତାର ଆଁଚଲଟା, ରେଡ୍ କଲର୍ ଆସବା ତାର ବ୍ଲାଉଜ୍ ପିସ୍। ଦେଖୁନ୍, ଆପଣମାନେ ଦେଖିପାରୁଥିବେ କେତେ ସୁନ୍ଦର କାମ ହେଇଛେ। ଏଇଟା ବି ଗୋଟେ ବହୁତ ବଢ଼ିଆ ଡିଜାଇନ୍ ସମ୍ବଲପୁରୀ ଶାଢ଼ୀଟେ। ଦେଖୁନ୍ କେତେ ସୁନ୍ଦର କାମ ହେଇଛେ। ତାର ବଡି ସାରା କେତେ ସୁନ୍ଦର ଲାଗୁଛେ, ଦେଖବାର୍ କେ ବି ଶାଢ଼ୀ ବହୁତ ସୁନ୍ଦର ଲାଗବା, ପିନ୍ଧବାର୍ କେ ବି ବହୁତ ବଢ଼ିଆ ଲାଗବା। ଦେଖୁନ୍ କେତେ ବଢ଼ିଆ। ଏଇଟା ଗୋଟେ ଦେଖୁନ୍ ଚଉଡ଼ା ବର୍ଡର, ଏଇଟା ତ ଗୋଟେ ବଢ଼ିଆ କଲେକ୍ସନ୍‌ଟେ। ଦେଖୁନ୍ ତ କେତେ ଗର୍ଜସ୍ ଡିଜାଇନ୍ ହେଇଛେ, କେତେ ମାନେ ରାମା ଗ୍ରୀନ୍ ଆର୍ ବ୍ଲାକ୍ କଲର୍ କମ୍ବିନେସନ୍ ଉପରେ କେତେ ସୁନ୍ଦର କାମ ହେଇଛେ। ଦେଖିପାରୁଥିବେ ଆପଣମାନେ କେତେ ବଡ଼ ବଡ଼ ଫୁଲ୍ ପଡ଼ିଛେ। ଦେଖୁନ୍ କେତେ ସୁନ୍ଦର ଲାଗୁଛେ। ଏଇଟା ତିନିଟା ବର୍ଡର ଉପରେ ଅଛେ, ବାକି ଲାଇନିଂ ବର୍ଡର ଅଛେ ମଝିରେ। ଦେଖୁନ୍ ଆଁଚଲଟା, ଦେଖୁନ୍ କେତେ ସୁନ୍ଦର କାମ ହେଇଛେ। ଚଉଡ଼ା ଚଉଡ଼ା ମାଛ ବର୍ଡର ଉପରେ ଏଇ ଶାଢ଼ୀର କାମଟା ହେଇଛେ। କେତେ ସୁନ୍ଦର ଲାଗୁଛେ, ଆପଣମାନେ ଦେଖିପାରୁଥିବେ। ରାମା ଗ୍ରୀନ୍ ଉପରେ ଆଉ ବ୍ଲାକ୍ କଲର୍ ଉପରେ କେତେ ସୁନ୍ଦର ବଢ଼ିଆ ଡିଜାଇନ୍ ହେଇଛେ, ବଢ଼ିଆ କଲେକ୍ସନ୍‌ଟେ, ବହୁତ ସୁନ୍ଦରଟେ। ଏଇଟା ଗୋଟେ ଦେଖୁନ୍, ଆଉ ଗୋଟେ ନୂଆ ଡିଜାଇନ୍ ସମ୍ବଲପୁରୀ ଶାଢ଼ୀ, ମାଛ ଡିଜାଇନ୍ ଉପରେ ବଡି ସାରା ମାଛ ବର୍ଡର। ଦେଖୁନ୍, ସିକ୍ସ ବର୍ଡର ଉପରେ ଅଛେ। ଏଇଟା ବି ଚଉଡ଼ା ବର୍ଡର ଉପରେ ଅଛେ, ଲାଇନିଂ କାମ ହେଇଛେ ମାଛ ବର୍ଡର ଉପରେ, ପାଟ ବର୍ଡର ଉପରେ। ଦେଖୁନ୍ ତାର ଆଁଚଲଟା, ବଢ଼ିଆ ଗର୍ଜସ୍ ଡିଜାଇନ୍ କାମ ହେଇଛେ। ଆପଣମାନେ ଦେଖିପାରୁଥିବେ କେତେ ସୁନ୍ଦର କାମ ହେଇଛେ ଯେ। ଦେଖୁନ୍, ବହୁତ ସୁନ୍ଦର ଡିଜାଇନ୍‌ଟେ ସମ୍ବଲପୁରୀ ଶାଢ଼ୀ ଏଇଟା ବି ଆପଣମାନଙ୍କୁ ଦେଖବାର୍ କେ ମିଲୁଛେ। ଦେଖୁନ୍ କେତେ ଫିନିସିଂ କାମ ହେଇଛେ, କେତେ ବଢ଼ିଆ ଚିଲ୍ ଡିଜାଇନ୍ ଅଛେ। ଆଉ ଏଇଟା ଗୋଟେ ଦେଖୁନ୍, ଆଉ ଗୋଟେ ବଢ଼ିଆ କଲେକ୍ସନ୍‌ଟେ ଆସଲା ନେକ୍ସଟ। ଦେଖୁନ୍ କେତେ ବଢ଼ିଆ ଗର୍ଜସ୍ ଡିଜାଇନ୍, କେତେଟା ଏତେ ବର୍ଡର ଅଛେ, ଦେଖିପାରୁଥିବେ ଆପଣମାନେ। ବହୁତ ୟୁନିକ୍ ଡିଜାଇନ୍ ସମ୍ବଲପୁରୀ ଶାଢ଼ୀଟେ ଏଇଟା ବି ହେଇଛେ। ଦେଖୁନ୍ କେତେ ସୁନ୍ଦର ଲାଗୁଛେ, ଆପଣମାନେ ଦେଖିପାରୁଥିବେ। ଲାଇନିଂ କାମ ଉପରେ ହେଇଛେ ସବୁ, ବହୁତ ଚଉଡ଼ା ଚଉଡ଼ା ବର୍ଡର ଅଛେ ମାଛ ବର୍ଡର ଉପରେ। ଦେଖୁନ୍, ବହୁତ ସୁନ୍ଦର ଡିଜାଇନ୍‌ଟେ ଏଇଟା ବି, ନୂଆ କଲେକ୍ସନ୍‌ଟେ, ନୂଆ ନୂଆ କଲେକ୍ସନ୍ ଆସିଛେ ଏଇଟା। ଦେଖୁନ୍ କେତେ ସୁନ୍ଦର ଲାଗୁଛେ, ଆପଣମାନେ ଦେଖିପାରୁଥିବେ, ବହୁତ ସୁନ୍ଦର ଡିଜାଇନ୍‌ଟେ। ଏଇଟା ବି ଦେଖୁନ୍, ଆଉ ଗୋଟେ ତାର କଲର୍ ଆସିଛେ, ବହୁତ ସୁନ୍ଦର ଲାଗୁଛେ। ଏଇଟା ବି ସୁନ୍ଦର କଲର୍‌ଟେ ହେଇଛେ। ଦେଖୁନ୍, ଆପଣମାନେ ଦେଖିପାରୁଥିବେ କେତେ ସୁନ୍ଦର କାମ, କେତେ ବଢ଼ିଆ ଡିଜାଇନ୍ ସମ୍ବଲପୁରୀ ଶାଢ଼ୀଟେ ହେଇଛେ। ଆପଣମାନେ ଦେଖୁନ୍, ତାର ଆଁଚଲ ତ ଦେଖୁନ୍ କେତେ ସୁନ୍ଦର କାମ ହେଇଛେ, କେତେ ବଢ଼ିଆ ଲାଗୁଛେ। ଏଇଟା ବି ଲାଇନିଂ ବର୍ଡର ସମ୍ବଲପୁରୀ ଶାଢ଼ୀ ମାଛ ବର୍ଡର ଉପରେ ଆସବା। ଆପଣମାନେ ଦେଖିପାରୁ ବହୁତ ବଢ଼ିଆ କଲେକ୍ସନ୍‌ଟେ। ଦେଖୁନ୍ ଇଟା କେତେ ସୁନ୍ଦର ଲାଗୁଛେ, ବହୁତ ସୁନ୍ଦର ଡିଜାଇନ୍ ହେଇଛେ। ଇଟା ଆମେ ଇ ଭିଡିଓରେ ଏତ୍କି ଦୂର ତକ୍ ଦେଖମା ଆମେ। ହାଇ ପ୍ରାଇସ୍‌ର ଥିଲା। ଇଟା ଦେଖୁନ୍, ଇନୁ ଲୋ ପ୍ରାଇସ୍‌ରୁ ଷ୍ଟାର୍ଟ କର୍ମା। କେତେ ବଢ଼ିଆ ସମ୍ବଲପୁରୀ ଶାଢ଼ୀଟେ ଆପଣମାନେ ଇଟା ଦେଖୁନ୍। ଆଉ ଆପଣମାନଙ୍କୁ ଯଦି ଶାଢ଼ୀ ପସନ୍ଦ ଲାଗୁଛେ, ମୁଇଁ ମୋର୍ ହ୍ୱାଟ୍ସଆପ୍ ନମ୍ବର ଶୋ କରିଦେଇଛେ, ସେଥିରେ ଆପଣ ସ୍କ୍ରିନସଟ୍ ଦେଇକି ଶାଢ଼ୀ ଅର୍ଡ଼ର କରିପାରବେ। ଆଉ ଆପଣମାନେ ଚାହିଁଲେ ବସ୍‌ରେ ବି ସୁବିଧା ଅଛେ, ଆପଣମାନେ ବସ୍‌ରେ ବି ମଗେଇ ପାରବେ। କୋରିୟରର ସୁବିଧା ଅଛେ, ଇଣ୍ଡିଆନ୍ ପୋଷ୍ଟର ସୁବିଧା ଅଛେ। ଆପଣମାନେ ଯେନ୍ତି କହେବେ, ଆପଣମାନଙ୍କୁ ସେଥିରେ ଶାଢ଼ୀ ଅନଲାଇନ୍ ସେଲ୍ କରାହେବା। ଦେଖୁନ୍, ଇଟା ଗୁଟେ ପାନପତର ଡିଜାଇନ୍ ହେଇକରି ଟେରାକୋଟା ଡିଜାଇନ୍ ହେଇଛେ, ରେଡ୍ କଲର୍ ଆଉ ମେରୁନ୍ କଲର୍ ଉପରେ ଅଛେ। ଇଟା ଦେଖୁନ୍, ଗୁଟେ ଜାମୁନି କଲର୍ ସମ୍ବଲପୁରୀ ଶାଢ଼ୀ, ବ୍ଲାକ୍ କଲର୍ ବର୍ଡ଼ର ଏ। ଇଟା ବି ଲୋ ପ୍ରାଇସ୍ ଏ। ଦେଖୁନ୍, ଇଟା କେତେ ସୁନ୍ଦର ଲାଗୁଛେ ବ୍ଲାକ୍ କଲର୍ ଉପରେ ଆଉ ଜାମୁନି କଲର୍ ଉପରେ ବହୁତ ସୁନ୍ଦର ଡିଜାଇନଟେ ହେଇଛେ। ବଡି ସାରା ଦେଖୁନ୍, ସବଟା ଡିଜାଇନ୍ ଅଛେ, ଦେଖିପାରୁଥିବେ ଆପଣମାନେ। ଇଟା ଦେଖୁନ୍, ୟେଲୋ କଲର୍ ଉପରେ ଆଉ ରେଡ୍ କଲର୍ ଉପରେ ଅଛେ ଇ ଶାଢ଼ୀଟା। ସବଟା ଡିଜାଇନ୍, ଛୋଟ ଛୋଟ ଗୁଠି ପଡ଼ିଛେ। ଦେଖୁନ୍, ଇଟା ତାର ଆଁଚଲ୍ ଏ, କେତେ ସୁନ୍ଦର ଲାଗୁଛେ, ବହୁତ ବଢ଼ିଆ ଲାଗୁଛେ। ଆପଣମାନେ ଦେଖିପାରୁଥିବେ, ବହୁତ ସୁନ୍ଦର କାମ ହେଇଛେ। ମାନେ ବଡି ସାରା ବହୁତ ସୁନ୍ଦର ଲାଗୁଛେ। ଇଟା ବି ଲୋ ପ୍ରାଇସ୍ ଏ। ଇଟା ବି ଦେଖୁନ୍, ଗୁଟେ ଲୋ ପ୍ରାଇସ୍‌ର ସମ୍ବଲପୁରୀ ଶାଢ଼ୀ, ସବଟା ଡିଜାଇନ୍ ଉପରେ, ମାନେ କୋଣାର୍କ ଚକ୍ର ଡିଜାଇନ୍ ଉପରେ ବଡି ସାରା ଅଛେ। ତାର ଆଁଚଲ୍ ଦେଖୁନ୍, କେତେ ସୁନ୍ଦର କାମ ହେଇଛେ। ଆପଣମାନେ ଦେଖିପାରୁଥିବେ, ବହୁତ ୟୁନିକ୍ ଡିଜାଇନ୍ ସମ୍ବଲପୁରୀ ଶାଢ଼ୀଟେ। ଆପଣମାନେ ଦେଖୁନ୍, କେତେ ସୁନ୍ଦର ଲାଗୁଛେ। ନିଜେ ଦେଖିପାରୁଥିବେ, ବହୁତ ୟୁନିକ୍ ଡିଜାଇନ୍ ସମ୍ବଲପୁରୀ ଶାଢ଼ୀଟେ ଇଟା ବି ହେଇଛେ ଲୋ ପ୍ରାଇସ୍ ଉପରେ। ଏଇଟା ବି ଦେଖୁନ୍, ମେରୁନ୍ କଲର୍ ଉପରେ ଅଛେ, ବଡି ସାରା ବହୁତ ସୁନ୍ଦର କାମଟେ ହେଇଛେ। ଆପଣମାନେ ଦେଖିପାରୁଥିବେ ଏଇ ଶାଢ଼ୀଟା। ଏଇ ଶାଢ଼ୀଟା ବି ବହୁତ ବଢ଼ିଆ ଡିଜାଇନଟେ ହେଇଛେ ଲୋ ପ୍ରାଇସ୍‌ର ଉପରେ। ଦେଖୁନ୍, କେତେ ସୁନ୍ଦର କାମ ହେଇଛେ। ଏଇଟା ବି ଡବଲ ସବଟା ଉପରେ ଦେଖୁନ୍, ପୁରା ଲାଇନିଂ ସବଟା ଉପରେ ଅଛେ, ସ୍ୱସ୍ତିକ ଡିଜାଇନ୍ ହେଇଛେ ତାର ଆଁଚଲରେ, ଆଉ ଡବଲ କଲର୍ କମ୍ବିନେସନ୍ ଉପରେ ଅଛେ। କେତେ ସୁନ୍ଦର କାମ ହେଇଛେ, ଆପଣମାନେ ଦେଖିପାରୁଥିବେ ଏଇ ଶାଢ଼ୀଟା। ଲୋ ପ୍ରାଇସ୍ ଏ। ଏଇଟା ବି ଗୁଟେ ଲୋ ପ୍ରାଇସ୍‌ର ସମ୍ବଲପୁରୀ ଶାଢ଼ୀ। ଦେଖୁନ୍, ବହୁତ ବଢ଼ିଆ କାମ ହେଇଛେ, ଆପଣମାନେ ଦେଖିପାରୁଥିବେ କେତେ ସୁନ୍ଦର ବଢ଼ିଆ ଡିଜାଇନ୍ ହେଇଛେ। ଶାଢ଼ୀର ଡିଜାଇନଟା ଦେଖୁନ୍ ଆଉ ଶାଢ଼ୀର କାମଟା ଦେଖୁନ୍, କେତେ ସୁନ୍ଦର ବଢ଼ିଆ କାମ ହେଇଛେ, କେତେ ବଢ଼ିଆ ୱାର୍କ ହେଇଛେ, ଆପଣମାନେ ଦେଖିପାରୁଥିବେ। ସବୁ 120 ସୂତାର ଆଏ, ଲୋ ପ୍ରାଇସ୍ ଶାଢ଼ୀ ଆଏ, ବାକି ସବୁ 120 ସୂତା ନମ୍ବରରେ ଇ ସବୁ ଶାଢ଼ୀ ବୁନା ହେସି। କେନ୍ସି ଶାଢ଼ୀ ମାନେ ବହୁତ ସୁନ୍ଦର ଆଏସି, କେନ୍ସି ଶାଢ଼ୀ ଖରାପ ନାଇଁ ବାହାରେ, ଫିନିସିଂ କାମ କରାହେଇଛେ। ଇଟା ବି ଦେଖୁନ୍, କୋଣାର୍କ ଚକ୍ର ଉପରେ କେତେ ସୁନ୍ଦର ଡବଲ କଲର୍ କମ୍ବିନେସନରେ ଅଛେ। ଇଟା ବି ସ୍ୱସ୍ତିକ ଆଁଚଲରେ ଅଛେ। ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଆପଣମାନେ ଦେଖିପାରୁଥିବେ, ରେଡ୍ କଲର୍ ଉପରେ ଅଛେ ଇ ଶାଢ଼ୀଟା ଆଉ ବ୍ଲାକ୍ କଲର୍ ତାର ଆଁଚଲ ଆସବା। ଏଥି ଦେଖୁନ୍, ଇଟା ଗୁଟେ ଦେଖୁନ୍, ଆଉ ଗୁଟେ ଲୋ ପ୍ରାଇସ୍ ସମ୍ବଲପୁରୀ ଶାଢ଼ୀ। କଲସି ଡିଜାଇନ୍ ହେଇଛେ, ମୟୂର ଡିଜାଇନ୍ ହେଇଛେ, ଆଉ ଗୁଟେ ଫୁଲ୍ ଫୁଲ୍ ଡିଜାଇନ୍ ହେଇଛେ। ତିନିଟା କଲର୍ କମ୍ବିନେସନ୍ ଉପରେ ଇ ଶାଢ଼ୀଟା ବୁନା ହେଇଛେ। ତାର ଆଁଚଲଟା ଦେଖୁନ୍, ଚକ୍ର ଡିଜାଇନ୍ ହେଇଛେ, ବହୁତ ବଢ଼ିଆ ଲାଗୁଛେ। କେତେ ସୁନ୍ଦର ଡିଜାଇନଟେ ହେଇଛେ, ଆପଣମାନେ ଦେଖିପାରୁଥିବେ, ବହୁତ ୟୁନିକ୍ ଡିଜାଇନଟେ। ଇଟା ବି ଦେଖୁନ୍, ଡବଲ କଲର୍ କମ୍ବିନେସନ୍ ଉପରେ ଟେରାକୋଟା ଡିଜାଇନ୍ ହେଇଛେ ଆଉ ଚକ୍ର ଡିଜାଇନ୍ ହେଇଛେ ତାର ଆଁଚଲରେ ଗ୍ରୀନ୍ କଲର୍ ଉପରେ। ଆପଣମାନେ ଦେଖିପାରୁଥିବେ, କେତେ ସୁନ୍ଦର କାମ ହେଇଛେ। ଇ ଶାଢ଼ୀଟା ବହୁତ ବଢ଼ିଆ ଲାଗୁଛେ। ଦେଖୁନ୍, କେତେ ବଢ଼ିଆ କାମ ହେଇଛେ ଇ ଶାଢ଼ୀରେ ବି। ବହୁତ ୟୁନିକ୍ ସବଟା ଡିଜାଇନ୍ ଅଛେ, ବ୍ଲାକ୍ କଲର୍ ତାର ଆଁଚଲ ଅଛେ। କେତେ ସୁନ୍ଦର କାମ ହେଇଛେ, ଆପଣମାନେ ଦେଖିପାରୁଥିବେ। ଇ ଶାଢ଼ୀରେ ବି ବହୁତ ୟୁନିକ୍ ଡିଜାଇନଟେ, ଲୋ ପ୍ରାଇସ୍। ଇ ଶାଢ଼ୀ ବି ଲୋ ପ୍ରାଇସ୍ ଏ। ଦେଖୁନ୍, କେତେ ସୁନ୍ଦର ଲାଗୁଛେ, ଆପଣମାନେ ଦେଖିପାରୁଥିବେ। ଇଟା ଗୁଟେ ବି ଦେଖୁନ୍, ସବଟା ଡିଜାଇନ୍ ଉପରେ ଅଛେ, ଡବଲ କଲର୍, କେତେ ସୁନ୍ଦର ଲାଗୁଛେ ଇ ଶାଢ଼ୀଟା ଆପଣମାନେ। ଏଟା ବି ଲୋ ପ୍ରାଇସ୍‌ର ସମ୍ବଲପୁରୀ ଶାଢ଼ୀଟେ ଆଏ। ଦେଖୁନ୍, କେତେ ସୁନ୍ଦର କାମ ହେଇଛେ, କେତେ ବଢ଼ିଆ ଡିଜାଇନ୍ ହେଇଛେ, ଆପଣମାନେ ଦେଖିପାରୁଥିବେ। ଇଟା ବି ଦେଖୁନ୍, କେତେ ବଢ଼ିଆ କାମ ଆଉ କେତେ ବଢ଼ିଆ କଲର୍‌ଟେ ଆଉ ବଢ଼ିଆ ବଢ଼ିଆ ଦିଶୁଛେ ବି ସମ୍ବଲପୁରୀ ଶାଢ଼ୀଟା। ଗର୍ଜିୟସ୍ ଡିଜାଇନଟେ ହେଇଛେ। ଇଟା ବି ଲୋ ପ୍ରାଇସ୍‌ର ସମ୍ବଲପୁରୀ ଶାଢ଼ୀଟେ, ଡବଲ କଲର୍ କମ୍ବିନେସନ୍ ଉପରେ ଅଛେ। ଆପଣମାନେ ଦେଖିପାରୁଥିବେ, ବ୍ଲାକ୍ କଲର୍ ତାର ଆଁଚଲ ଆଏବା। ଇଟା ଦେଖୁନ୍, ଆଉ ଗୁଟେ ସମ୍ବଲପୁରୀ ଶାଢ଼ୀ, ମୟୂର ଡିଜାଇନ୍ ହେଇଛେ, ସବଟା ଡିଜାଇନ୍, ଲାଇନିଂ ଡିଜାଇନ୍ ହେଇଛେ। ଇଟା ବି ଲୋ ପ୍ରାଇସ୍‌ର ସମ୍ବଲପୁରୀ ଶାଢ଼ୀଟେ। ଦେଖୁନ୍, ବଡି ସାରା କେତେ ବଢ଼ିଆ କାମ ହେଇଛେ, ମୟୂର ଡିଜାଇନ୍ ଅଛନ୍, କେତେ ସୁନ୍ଦର ଲାଗୁଛେ, ଆପଣମାନେ ଦେଖିପାରୁଥିବେ। ଇଟା ବି ଦେଖୁନ୍, ଆଉ ଗୁଟେ କଲର୍, ଡବଲ କଲର୍ କମ୍ବିନେସନ୍ ଉପରେ, ଇଟା ବି ଲୋ ପ୍ରାଇସ୍‌ର ସମ୍ବଲପୁରୀ ଶାଢ଼ୀଟେ। ଦେଖୁନ୍, କେତେ ସୁନ୍ଦର କଲର୍ ହେଇଛେ, କେତେ ବଢ଼ିଆ ଡିଜାଇନ୍ ହେଇଛେ, ଆପଣମାନେ ଦେଖିପାରୁଥିବେ। କେତେ ସୁନ୍ଦର କାମ, ଓହୋ, ବହୁତ ବଢ଼ିଆ ଡିଜାଇନ୍ ହେଇଛେ। ଆପଣମାନେ ଦେଖୁନ୍, ଚକ୍ର ଡିଜାଇନ୍ ହେଇଛେ। ଇଟା ବି ଦେଖୁନ୍, ଆଉ ଗୁଟେ ସମ୍ବଲପୁରୀ ଶାଢ଼ୀ, କେତେ ବଢ଼ିଆ ହେଇଛେ। ତିନିଟା କଲର୍ କମ୍ବିନେସନ୍ ଉପରେ ହେଇଛେ, ବହୁତ ବଢ଼ିଆ ହେଇଛେ। ଦେଖୁନ୍, ଇଟା ବି ଲୋ ପ୍ରାଇସ୍‌ର ସମ୍ବଲପୁରୀ ଶାଢ଼ୀଟେ ଆପଣମାନଙ୍କୁ ମୁଇଁ ଦେଖଉଛେ। ଦେଖୁନ୍, ଆଉ ଯେନ୍‌ମାନେ ବି ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ନୂଆ ଆସିଛନ୍, ସବସ୍କ୍ରାଇବ୍ ଟେ କରବାର୍‌କେ ନାଇଁ ଭୁଲବେ, ଯେନ୍‌ମାନେ ମୋର୍ ୟୁଟ୍ୟୁବ୍‌ର ଚ୍ୟାନେଲ୍‌ର ଭିଡ଼ିଓକେ ନୂଆ ଦେଖୁଛନ୍। ଦେଖୁନ୍, ଇଟା ଗୁଟେ ବି ଆଉ ଗୁଟେ କଲର୍, ବଢ଼ିଆ ଲାଗୁଛେ। ଇ ଶାଢ଼ୀଟା ବି ବହୁତ ୟୁନିକ୍ ଡିଜାଇନଟେ ହେଇଛେ, ଲୋ ପ୍ରାଇସ୍ ଇଟା ବି। ଆପଣମାନଙ୍କୁ କମ୍ କମ୍ ଦାମର ସମ୍ବଲପୁରୀ ଶାଢ଼ୀ ମୁଇଁ ଦେଖାଲି। ଦେଖୁନ୍, ଆଉ ଅଛେ ବି, ଆଉ ଦେଖୁନ୍ ଆଗକେ, ଭିଡ଼ିଓ ସ୍କିପ୍ ନାଇଁ କରବେ। ଲାଷ୍ଟ ତକ୍ ଦେଖିବେ। ଏଟା ବି ଗୁଟେ ଦେଖୁନ୍, ଆଉ ବଢ଼ିଆ ଗୁଟେ କଲର୍ଟେ, ଏଟା ବି ବହୁତ ସୁନ୍ଦର କଲର୍ଟେ ହେଇଛେ। ଦେଖୁନ୍, ଡିଜାଇନ୍ ବି ଡବଲ୍ କଲର୍ କମ୍ବିନେସନ୍ ଉପରେ ଏଟା ବି ଅଛେ। ଇ ଶାଢ଼ୀଟା କେତେ ସୁନ୍ଦର କାମ୍ ହେଇଛେ ଦେଖୁନ୍ ତ, କେତେ ବଢ଼ିଆ ଲାଗୁଛେ। ବହୁତ ବଢ଼ିଆ କାମ୍ ହେଇଛେ ତାର୍ ଆଁଚଲ୍ରେ, ତାର୍ ବଡି ସାରା। ଏଟା ବି ଦେଖୁନ୍, ଡବଲ୍ କଲର୍ କମ୍ବିନେସନ୍ ଉପରେ ଅଛେ। ଇ ଶାଢ଼ୀଟା ବି ବହୁତ ବଢ଼ିଆ ଲାଗୁଛେ ଦେଖବାର୍କେ। ଏଟା ବି ଲୋ ପ୍ରାଇସ୍ର ସମ୍ବଲପୁରୀ ଶାଢ଼ୀଟେ ଆପଣମାନଙ୍କୁ ମୁଇଁ ଦେଖଉଛେ। ଦେଖୁନ୍, କେତେ ସୁନ୍ଦର କାମ୍ ହେଇଛେ ବଡି ସାରା, ତାର୍ ଆଁଚଲ୍ରେ ବି କେତେ ସୁନ୍ଦର କାମ୍ ହେଇଛେ, ଦେଖିପାରୁଥିବେ। ଇଟା ବି ଦେଖୁନ୍, କେତେ ବଢ଼ିଆ ଡିଜାଇନଟେ। ଇଟା ବି କୋଣାର୍କ ଚକ୍ର ଡିଜାଇନ ଅଛେ ଡବଲ୍ କଲର୍ କମ୍ବିନେସନ୍ ଉପରେ। ବଡିରେ ଦେଖିପାରୁଥିବେ ଆପଣମାନେ, କେତେ ବଢ଼ିଆ ହେଇଛେ, କେତେ ସୁନ୍ଦର କାମ୍ ହେଇଛେ, ଆପଣମାନେ ଦେଖିପାରୁଥିବେ। ବହୁତ ସୁନ୍ଦର ଡିଜାଇନ ହେଇଛେ। ଆପଣମାନେ ଦେଖୁନ୍, ବହୁତ ସୁନ୍ଦର କାମ୍ ହେଇଛେ, ବଢ଼ିଆ ଡିଜାଇନଟେ ହେଇଛେ। ଆପଣମାନେ ଦେଖିପାରୁଥିବେ କେତେ ସୁନ୍ଦର କାମ୍ ହେଇଛେ। ଇଟା ବି ଦେଖୁନ୍, ସପ୍ଟା ଡିଜାଇନ ଉପରେ ଚକ୍ର, କୋଣାର୍କ ଚକ୍ର ଡିଜାଇନ, ଲମ୍ବା ଲାଇନିଂ ହେଇଛେ ପୁରା ବଡି ସାରା। ଇଟା ବି ଗୁଟେ ଲୋ ପ୍ରାଇସ୍ ସମ୍ବଲପୁରୀ ଶାଢ଼ୀ। ଆପଣମାନେ ଦେଖିପାରୁଥିବେ, ବହୁତ ସୁନ୍ଦର କାମ୍ ହେଇଛେ। ଦେଖୁନ୍, କେତେ ସୁନ୍ଦର କାମ୍ ହେଇଛେ ଯେ। ଇଟା ବି ଗୁଟେ ଲୋ ପ୍ରାଇସ୍ର ସମ୍ବଲପୁରୀ ଶାଢ଼ୀ ଆପଣମାନଙ୍କୁ ମୁଇଁ ଦେଖଉଛେ। କେତେ ସୁନ୍ଦର କାମ୍ ହେଇଛେ, ଦେଖିପାରୁଥିବେ ଆପଣମାନେ। ଦେଖୁନ୍, ତାର୍ ଆଁଚଲ୍ ଏଇଟା କେତେ ସୁନ୍ଦର ବଢ଼ିଆ ଲାଗୁଛେ। ଗ୍ରୀନ୍ କଲର୍ ଉପରେ ହେବା। ବଡି ସାରା ତ ଦେଖୁନ୍, କେତେ ବଢ଼ିଆ କାମ୍ ହେଇଛେ। ଆପଣମାନେ ଦେଖିପାରୁଥିବେ, କେତେ ସୁନ୍ଦର ଲାଗୁଛେ ଦେଖବାର୍କେ ବି, ଶାଢ଼ୀ ପିନ୍ଧବାର୍କେ ବି ବହୁତ ଭଲ୍ ଲାଗ୍ବା। ଇଟା ଗୁଟେ ଦେଖୁନ୍, ପୁରା ଗୁଟେ କଲର୍ କମ୍ବିନେସନ୍ ଉପରେ ଅଛେ, ବହୁତ ବଢ଼ିଆ ଲାଗ୍ବା। ଦେଖିପାରୁଥିବେ ଆପଣମାନେ, କେତେ ସୁନ୍ଦର କାମ୍ ହେଇଛେ ଯେ। ବହୁତ ୟୁନିକ୍ ଡିଜାଇନଟେ, ବଢ଼ିଆ କଲର୍ଟେ ଇଟା। ଦେଖୁନ୍, କେତେ ସୁନ୍ଦର ଲାଗୁଛେ ଯେ, ବହୁତ ସୁନ୍ଦର କଲର୍ଟେ, ଆପଣମାନେ ଦେଖିପାରୁଥିବେ। ଇଟା ତ ଦେଖୁନ୍, ଆଉ ଗୁଟେ କଲର୍, ବଢ଼ିଆ ସୁନ୍ଦର କୋଣାର୍କ ଚକ୍ର ଡିଜାଇନ ହେଇଛେ ଲାଇନିଂ ଉପରେ। ବହୁତ ବଢ଼ିଆ କଲର୍ଟେ ବି ଆଉ ବହୁତ ବଢ଼ିଆ ଡିଜାଇନଟେ ବି ସମ୍ବଲପୁରୀ ଶାଢ଼ୀ। ଏଟା ବି ଲୋ ପ୍ରାଇସ୍ରେ ଆପଣମାନେ ପାଇଯିବେ। ବହୁତ ସୁନ୍ଦର କଲର୍ଟେ, ବହୁତ ବଢ଼ିଆ ଡିଜାଇନଟେ, ବଢ଼ିଆ ଲାଗୁଛେ ସମ୍ବଲପୁରୀ ଶାଢ଼ୀଟା। ଇଟା ବି ଦେଖୁନ୍, ଆଉ ଗୁଟେ ସପ୍ଟା ଡିଜାଇନ ଉପରେ ବହୁତ ସୁନ୍ଦର ଲାଗୁଛେ ସମ୍ବଲପୁରୀ ଶାଢ଼ୀ, ଲୋ ପ୍ରାଇସ୍। ଦେଖୁନ୍, କେତେ ସୁନ୍ଦର ଲାଗୁଛେ, ବହୁତ ବଢ଼ିଆ ଲାଗୁଛେ। ଆପଣମାନେ ଦେଖିପାରୁଥିବେ, କେତେ ସୁନ୍ଦର କାମ୍ ହେଇଛେ ଯେ, ବହୁତ ବଢ଼ିଆ କାମ୍ ହେଇଛେ। ଦେଖୁନ୍, ଏଟା ଦେଖୁନ୍, କେତେ ସୁନ୍ଦର ଲାଗୁଛେ। ବହୁତ ବଢ଼ିଆ ଫୁଲ୍ ବି ପଡ଼ିଛେ, ବହୁତ ବଢ଼ିଆ କଲର୍ଟେ ବି, ଲୋ ପ୍ରାଇସ୍ ବି ସମ୍ବଲପୁରୀ ଶାଢ଼ୀ ଏଇଟା। ଆପଣମାନେ ଦେଖିପାରୁଥିବେ, କେତେ ସୁନ୍ଦର କାମ୍ ହେଇଛେ, ବହୁତ ବଢ଼ିଆ କାମ୍ ହେଇଛେ। ଦେଖୁନ୍, ୟୁନିକ୍ ଡିଜାଇନଟେ ହେଇଛେ ତାର ବଡି ସାରା। ଏଟା ବି ଦେଖୁନ୍, ଆଉ ଗୁଟେ ସମ୍ବଲପୁରୀ ଶାଢ଼ୀ, ଫୁଲ୍ ଡିଜାଇନ ହେଇଛେ, କେତେ ସୁନ୍ଦର ଲାଗୁଛେ ତାର ଆଁଚଲ୍। ଦେଖୁନ୍, ଏଟା ତାର ଆଁଚଲ୍ କେତେ ବଢ଼ିଆ ଡିଜାଇନ ହେଇଛେ। ଆଉ ଏଟା ଡବଲ୍ କଲର୍ କମ୍ବିନେସନ୍ ଉପରେ ଅଛେ, ବହୁତ ବଢ଼ିଆ। ଏଟା ଲୋ ପ୍ରାଇସ୍ ଆସବା। ଏଟା ବି ଦେଖୁନ୍, କେତେ ସୁନ୍ଦର କାମ୍ ହେଇଛେ। ଡବଲ୍ କଲର୍ କମ୍ବିନେସନ୍ ଉପରେ, ତିନିଟା କଲର୍ କମ୍ବିନେସନ୍ ଉପରେ ଅଛେ ଏଟା। ତାର ଆଁଚଲ୍ ଦେଖୁନ୍, କେତେ ସୁନ୍ଦର କାମ୍ ହେଇଛେ। ଏଟା ତ ଦେଖୁନ୍, କେତେ ସୁନ୍ଦର ଡିଜାଇନଟେ ହେଇଛେ ତାର ବଡିର, ବଢ଼ିଆ କାମ୍ ହେଇଛେ। ଆପଣମାନେ ଦେଖିପାରୁଥିବେ। ଇଟା ଦେଖୁନ୍, ବହୁତ ସୁନ୍ଦର ରାମା ଗ୍ରୀନ୍ ଶାଢ଼ୀ, ରାମା ଗ୍ରୀନ୍ କଲର୍ ଉପରେ ଡବଲ୍ ସପ୍ଟା ଅଛେ, ବହୁତ ବଢ଼ିଆ ଲାଗୁଛେ। ଆପଣମାନେ ଦେଖିପାରୁଥିବେ, କେତେ ସୁନ୍ଦର କାମ୍ ହେଇଛେ। ସିକ୍ସ ବର୍ଡର ଉପରେ ଆଏବା ଇ ଶାଢ଼ୀଟା, ବହୁତ ୟୁନିକ୍ ଡିଜାଇନଟେ ଇଟା ବି ହେଇଛେ। ଆପଣମାନେ ଦେଖିପାରୁଥିବେ, ବହୁତ ବଢ଼ିଆ ଲାଗୁଛେ। ବ୍ଲାଉଜ୍ ପିସ୍ ୱାର୍କ ପାଇଯିବେ ଏଥିରେ, ଇ ଶାଢ଼ୀରେ। ଆପଣମାନେ ଦେଖୁନ୍, କେତେ ବଢ଼ିଆ କାମ୍ ହେଇଛେ ବ୍ଲାଉଜ୍ ପିସ୍ରେ। ଇଟା ବି ଦେଖୁନ୍, ବହୁତ ସୁନ୍ଦର କାମଟେ, ଲୋ ପ୍ରାଇସ୍ ସମ୍ବଲପୁରୀ ଶାଢ଼ୀଟେ। ଇଟା ବି ଦେଖୁନ୍, ବଡି ସାରା ଆଉ ତାର ଆଁଚଲ୍ ଦେଖୁନ୍। ଏଥିରେ ଆପଣମାନେ ବ୍ଲାଉଜ୍ ପିସ୍ ବି ପାଇଯିବେ। ଦେଖୁନ୍, ରେଡ୍ କଲର୍ ଉପରେ ଅଛେ ବ୍ଲାଉଜ୍ ପିସ୍ଟା। ଆଉ ତାର ବଡି ସାରା ଦେଖୁନ୍, କେତେ ସୁନ୍ଦର କାମ୍ ହେଇଛେ ତାର ବଡିରେ, କେତେ ବଢ଼ିଆ କାମ୍ ହେଇଛେ। ଦେଖୁନ୍, ତାର ଆଁଚଲ୍ରେ ବି ଆଉ ତାର ବଡିରେ ଦେଖୁନ୍, ବଢ଼ିଆ ଲାଗୁଛେ ଦେଖବାର୍କେ ବି, ବହୁତ ସୁନ୍ଦର ଲାଗ୍ବା। ଆଉ ତାର ବର୍ଡର ବି ଦେଖୁନ୍, ବହୁତ ବଢ଼ିଆ ଫିନିସିଂ କାମ୍ କରାହେଇଛେ, ଆପଣମାନେ ଦେଖିପାରୁଥିବେ। ଇଟା ଗୁଟେ ଦେଖୁନ୍, ମିଲନ ସପ୍ଟା ଉପରେ ସିକ୍ସ ବର୍ଡର, ରାମା ଗ୍ରୀନ୍ ସମ୍ବଲପୁରୀ ଶାଢ଼ୀ। ଇଟା ବହୁତ ୟୁନିକ୍ ଡିଜାଇନ ସମ୍ବଲପୁରୀ ଶାଢ଼ୀଟେ, ମାଛ ବର୍ଡର ଉପରେ ଆସିଯିବା, ପାଟ ବର୍ଡର ଉପରେ ଆଏବା ଇଟା। ଆପଣମାନେ ଦେଖିପାରୁଥିବେ, ବଢ଼ିଆ ଡିଜାଇନଟେ ହେଇଛେ। ଦେଖୁନ୍, କେତେ ସୁନ୍ଦର କାମ୍ କରାହେଇଛେ, ବହୁତ ସୁନ୍ଦର ବି ଲାଗୁଛେ ତାର ଡିଜାଇନଟା, ତାର ୱାର୍କଟା। ବଢ଼ିଆ କଲର୍ଟେ ଇଟା, ବଢ଼ିଆ ମାନେ ଡିଜାଇନ ଫିନିସିଂ କାମ୍ ଅଛେ, ବାନ୍ଧ କାମ୍ ଉପରେ ହେଇଛେ, ବହୁତ ବଢ଼ିଆ ଲାଗ୍ବା। ଆପଣମାନେ ଦେଖୁନ୍, ଇ ଶାଢ଼ୀଟା ବହୁତ ସୁନ୍ଦର, ବଢ଼ିଆ ଲାଗୁଛେ। ଦେଖୁନ୍, ଇଟା ବି ଦେଖୁନ୍, କେତେ ସୁନ୍ଦର ଶାଢ଼ୀଟେ, ସ୍କୁଲର ୟୁନିଫର୍ମ ଟାଇପ୍ର ଇ ଶାଢ଼ୀଟା ଆସ୍ବା। ଦେଖୁନ୍, ଆପଣମାନେ ଦେଖିପାରୁଥିବେ, ବହୁତ ବଢ଼ିଆ ଲାଗୁଛେ। ଏଥିରେ ବି ଆପଣମାନେ ବ୍ଲାଉଜ୍ ପିସ୍ ପାଇଯିବେ। ଦେଖୁନ୍, କେତେ ସୁନ୍ଦର କାମ୍ ହେଇଛେ, ବହୁତ ବଢ଼ିଆ ଡିଜାଇନଟେ, ବହୁତ ବଢ଼ିଆ କଲର୍ଟେ, ଲାଇଟ୍ କଲର୍ ଅଛେ ଆଉ ସୁନ୍ଦର ଲାଗୁଛେ। ଦେଖିପାରୁଥିବେ ଆପଣମାନେ, ଭଲ୍ ଲାଗୁଛେ କଲର୍ଟା ଦେଖବାର୍କେ ବି, ପିନ୍ଧବାର୍କେ ବି, ଆଉ ସ୍କୁଲର ୟୁନିଫର୍ମ କରବାର୍କେ ବି ବଢ଼ିଆ ଲାଗ୍ବା। ଦେଖୁନ୍, କେତେ ସୁନ୍ଦର କାମ୍।